ନମସ୍କାର ଦର୍ଶକ ବନ୍ଧୁ, ଚିତ୍ରସେନ ଟେକ୍ ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନକେ ସ୍ୱାଗତ। ଦର୍ଶକ ବନ୍ଧୁ, ଆଜି ଆମେ ଛେଲି ଚାଷ ବିଷୟରେ କଥା ହେବାକେ ଯାଉଛୁଁ। ଦର୍ଶକ ବନ୍ଧୁ, ଯେନ୍ମାନେ ଗାଁରୁ ବିଲଙ୍ଗ କରୁଛନ୍, ପ୍ରାୟତଃ ସେମାନଙ୍କର ସମସ୍ତଙ୍କର ଘରେ ଛେଲ୍ ମାନେ ଅଛେ। ସରକାରଙ୍କ ତରଫରୁ ଗୋସୁଗମ ପୋର୍ଟାଲରେ ଛେଲି ଚାଷକେ ନେଇକିନା ଗୋଟେ ସ୍କିମ୍ ଅଛେ, ଯେନ୍ଥିରେ କି ଆପଣମାନକେ 60% ତକ୍ ସବସିଡି ମିଲିଥିସି। ତ ଆଜି ଭିଡିଓରେ ଆମେ ସେ ଜିନିଷକେ ଆପଣମାନେ କେନ୍ତା କିନା ଆପ୍ଲାଏ କରିପାରବେ ଆଉ ଆପଣମାନକେ କେତେ ଟଙ୍କା ମିଲବା, ସେ ବିଷୟରେ ଡିସ୍କସନ୍ କର୍ମା। ତାର ପୂର୍ବରୁ ଆପଣମାନେ ଚ୍ୟାନେଲକେ ନୂଆ କରି ଆସିଛନ୍ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ ଆଉ ଭିଡିଓ ଭଲ ଲାଗଲେ ଭିଡିଓକେ ଲାଇକ୍ ଗୋଟେ କରିଦେବେ। ତ ଦର୍ଶକ ବନ୍ଧୁ, ଆପଣମାନେ ଯଦି ଗାଁରୁ ବିଲଙ୍ଗ କରୁଛନ୍ ଆଉ ଆପଣମାନେ ଯଦି ଗୁଟେ ଚାଷୀ ବୋଇଲେ, ଆପଣମାନେ ଛେଲି ଚାଷକେ ବି ନିଜର ସାଇଡ୍ ବିଜନେସ୍ ହିସାବରେ କରିପାରବେ କିମ୍ବା ପାର୍ଟ ଟାଇମ୍ ହିସାବରେ କରିପାରବେ। ତ ଆଜିର ଭିଡିଓରେ ଆମେ ପହେଲା ଜାଣମା ଯେ ଇ ସ୍କିମ୍ଟା କେନ୍ ମାନକେ ମିଲବା ଆଉ କେନ୍ ମାନେ ଆପ୍ଲାଏ କରିପାରବେ। ତ ଦର୍ଶକ ବନ୍ଧୁ, ହେନ୍ତା କିଛି ନିୟମ ନାଇଁନ କି ଏଲିଜିବଲ୍ କ୍ରାଇଟେରିଆ କିଛି ନାଇଁନ। ଇ ସ୍କିମ୍ରେ ଯେନ୍ମାନେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍ କରିପାରବେ, କିମ୍ବା ଯେନ୍ମାନେ ଛେଲି ଚାଷ କରବାର୍ ଲାଗି ଚାହୁଁଛନ୍ ସେମାନେ ଆପ୍ଲାଏ କରିପାରବେ। ତାପରେ ଜାଣମା ଇ ସ୍କିମ୍ରେ ଆପଣମାନକେ କେତେ ଟଙ୍କା ଲେଖା ଦିଆଯିବା। ତ ଦର୍ଶକ ବନ୍ଧୁ, ଆପଣମାନେ ଯଦି ଇ ସ୍କିମ୍ରେ ଆପ୍ଲାଏ କରୁଛନ୍ ବୋଇଲେ ଆପଣକେ 2,30,000 ଟଙ୍କା ଇ ସ୍କିମ୍ ମାଧ୍ୟମରେ ଦିଆଯିବା। ତ ଦର୍ଶକ ବନ୍ଧୁ, ଆପଣମାନକେ ଯେନ୍ ଇ 2,30,000 ଟଙ୍କା ଲେଖା ଦିଆଯିବା, ସେଥିରେ ଆପଣମାନକେ 60% ତକ୍ ସବସିଡି ମିଲବା। ସେ 60% ସବସିଡି ଯେନ୍ଟା ଦିଆଯିବା, ସେଟା ଆମର ଯେନ୍ SHG ମହିଳାମାନେ ଥିବେ କିମ୍ବା PWD ଥିବେ କିମ୍ବା ଟ୍ରାନ୍ସଜେଣ୍ଡର ଥିବେ ବୋଇଲେ ସେମାନକେ 60% ତକ୍ ସବସିଡି ଦିଆଯିବା। ଆଉ OBC କ୍ୟାଟେଗୋରୀର ପୁରୁଷ ପିଲା ଯଦି ଆପ୍ଲାଏ କରବେ ବୋଇଲେ ସେମାନକେ 50% ତକ୍ ସବସିଡି ମିଲି ପାରବା। ଏବେ ଆମେ ଜାଣମା ଯେ ଇ ଯୋଜନା ମାଧ୍ୟମରେ ଟୋଟାଲ ଆପଣକେ କେତେ ପଟ ଛେଲି କିଣବାକେ ପଡ଼ବା। ତ ଦେଖୁନ୍, ଇ ଯୋଜନା ମାଧ୍ୟମରେ ଆପଣକେ ଟୋଟାଲ 2,30,000 ଟଙ୍କାରେ ଟୋଟାଲ 32 ପଟ ଛେଲି କିଣବାକେ ପଡ଼ବା। ସେ 32 ପଟ ଛେଲି ଭିତରୁ ଆପଣଙ୍କର 30 ପଟ ରହିବେ ଫିମେଲ ଛେଲି ଆଉ ଦୁଇ ପଟ ରହିବେ ମେଲ୍ ଛେଲି। ତାପରେ ଜାଣମା ଆପଣକେ ଯେନ୍ ଇ 2,30,000 ଟଙ୍କା ଯେନ୍ ମିଲବା, ସେଟା ଆପଣକେ କେତେଟା ଇନଷ୍ଟଲମେଣ୍ଟରେ ମିଲବା ଆଉ କେବେ ମିଲବା। ତ ଦେଖୁନ୍, ଆପଣମାନେ ଯଦି SHG group କିମ୍ବା ST SC category କିମ୍ବା ଟ୍ରାନ୍ସଜେଣ୍ଡର କ୍ୟାଟେଗୋରୀରୁ ଆପଣମାନେ ଆପ୍ଲାଏ କରୁଛନ୍ ବୋଇଲେ ଆପଣମାନକେ ତ ପହେଲା 55,200 ଟଙ୍କା ଦିଆଯିବା। ଆପଣମାନେ ଛେଲି ଛାଡ଼ି ସାରଲା ପରେ ଆପଣମାନକେ 2 ନମ୍ବର ଇନଷ୍ଟଲମେଣ୍ଟରେ 82,500 ଟଙ୍କା ଦିଆଯିବା। ତାପରେ ଆପଣମାନେ ଯଦି OBC କ୍ୟାଟେଗୋରୀରୁ ଆପ୍ଲାଏ କରିଛନ୍ ବୋଇଲେ ଆପଣକେ ପହେଲା ଇନଷ୍ଟଲମେଣ୍ଟରେ 46,000 ଟଙ୍କା ଦିଆଯିବା। ତାପରେ ଛେଲି ଛାଡ଼ି ସାରଲା ପରେ ଆପଣମାନକେ 69,000 ଟଙ୍କା ଦିଆଯିବା। ଏବେ ଆମେ ଜାଣମା ଯେ ଇ ସ୍କିମ୍କେ ଆପଣମାନେ କେନ୍ତା କରି ଆପ୍ଲାଏ କରିପାରବେ। ଦେଖୁନ୍, ଆପଣମାନେ ଯଦି ଇ ସ୍କିମ୍କେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍ ବୋଇଲେ ଆପଣମାନଙ୍କର ପାଖେ ଗୁଟେ ଫାର୍ମର ID ନିହାତି ଭାବେ ଥିବାର୍ କଥା। ଆପଣମାନଙ୍କର ପାଖେ ଯଦି ଗୁଟେ ଫାର୍ମର ID ଅଛେ ବୋଇଲେ ଆପଣମାନେ ନିଜେ ବି ଯାଇକରି ଗୋସୁଗମ ପୋର୍ଟାଲରେ ନିଜର ମୋବାଇଲ ଦ୍ୱାରା ଆପଣମାନେ ଆପ୍ଲାଏ କରିପାରବେ। ତା ଛଡ଼ା ଆପଣକେ ଆଧାର କାର୍ଡ ବି ଲିଙ୍କ କରବାକେ ପଡ଼ବା, କାଏଁ ଯେ ବୋଇଲେ ଇ ସ୍କିମ୍ଟା ଆପଣଙ୍କର ପରିବାରର କେବଳ ଗୁଟେ ଜଣକେ ଏକା ମିଲବା। ତାପରେ ସବସିଡି ଟଙ୍କାଟା ପାଇବାର୍ ଲାଗି ହେଲେ ଆପଣକେ ନିଜର ବ୍ୟାଙ୍କ ଖାତାଟା ଦେବାକେ ପଡ଼ବା। ଇ ସବୁ ଡକୁମେଣ୍ଟ ଦେଇକିନା ଆପଣମାନେ ଆପ୍ଲାଏ କରି ସାରଲା ପରେ ଆଉ କେତେ ଦିନ ଗଲା ପରେ ଆପଣମାନଙ୍କର ଘରକେ ବ୍ଲକର ଅଧିକାରୀମାନେ ଯିବେ ଆଉ ଭେରିଫିକେସନ୍ କରବେ ଯେ ସତେ ଆପଣମାନେ ଇ ଯେନ୍ ଛେଲି ଚାଷଟାକେ ଆପ୍ଲାଏ କରିଛନ୍, ସେଟା ଆପଣମାନେ ଛେଲି ଚାଷ କରିପାରବେ କି ନାଇଁ ପାରନ୍, ସେମାନେ ସେ ଜିନିଷକେ ଭେରିଫାଏ କରବେ। ଆଉ ସେମାନଙ୍କର ନଜରରେ ଆପଣ ଯଦି ଯୋଗ୍ୟ ହେଇଥିବେ ବୋଇଲେ ଆପଣକେ ଇ ସ୍କିମ୍ ମାଧ୍ୟମରେ ଟଙ୍କାଟା ଦିଆଯିବା। ଆଉ ଯେନ୍ ଟାଇମ୍ରେ ସେମାନେ ଭେରିଫିକେସନ୍ ଲାଗି ଆପଣଙ୍କର ଘରକେ ଯିବେ, ସେ ଟାଇମ୍ରେ ଆପଣକେ ସେମାନେ ଚାରିଟା ଫଟୋ ଉଠାବେ। ଆପଣ ଯେନ୍ ଜାଗାରେ ଛେଲି ଗୁହାଲ କରବାର୍ ଲାଗି ଚାହୁଁଛନ୍, ସେନର୍ ଚାରିଟା ଫଟୋ ସେମାନେ ଉଠାବେ। ଆଉ ଯେତେବେଲେ ଆପଣଙ୍କର ଆପ୍ଲିକେସନଟା ଆପ୍ରୁଭ୍ ହେଇଯିବା, ସେତେବେଲେ ଆପଣଙ୍କର ହାତେ ଯଦି ପଇସା ଅଛେ ବୋଇଲେ ଆପଣମାନେ ନିଜେ ଲଗେଇକିନା କରିପାରବେ, ନାଇଁ ହେଲେ ଆପଣମାନେ ଲୋନ୍ ନେଇପାରବେ। ଲୋନ୍ ଉଠାଲା ପଇସାକେ ଆପଣମାନେ ଗୁଟେ ଛେଲି ଗୁହାଲ ସାଙ୍ଗେ ସାଙ୍ଗେ କରିଦେବେ। ଛେଲି ଗୁହାଲ କରିକିନା 2 ଦିନ ଭିତରେ ଏକା ଆପଣକେ ବ୍ଲକ ଭେଟେନାରୀ ଅଫିସର ମାନକେ ଜଣାବାକେ ପଡ଼ବା। ସେମାନକେ ଜଣେଇ ସାରଲା ପରେ ସେମାନେ ଆପଣଙ୍କର ଘରକେ ଆଉ ଥରେ ଭେରିଫିକେସନ୍ ଲାଗି ଆସବେ। ଭେରିଫିକେସନ୍ କରି ସାରଲା ପରେ ଆପଣଙ୍କର ପହେଲା କିସ୍ତି ଟଙ୍କାଟା ଆସିଯିବା, ତାର୍ ସାଙ୍ଗେ ସାଙ୍ଗେ ଆପଣଙ୍କର 40% ସବସିଡି ବି ଆସିଯିବା। ତାପରେ ଆପଣମାନେ ଛେଲି ଆଣିକିନା ଛାଡ଼ି ପାରବେ। ଛେଲି ଆଣିକି ଛାଡ଼ି ସାରଲା ପରେ ଆପଣମାନଙ୍କର ଯେନ୍ ବ୍ଲକ ଭେଟେନାରୀ ଅଫିସର ମାନେ, ସେମାନେ ଆସିକରି ଆପଣଙ୍କର ପ୍ରତ୍ୟେକ ଛେଲିର ଇନ୍ସୁରାନ୍ସ କରବେ। ଇନ୍ସୁରାନ୍ସ କଲେ କାଣା ହେବା ଦେଖୁନ୍, ଆପଣଙ୍କର ଯଦି କେନ୍ ଛେଲି ଯଦି ମରିଯିବା ବୋଇଲେ ସେନର୍ ପଇସା ବି ଆପଣମାନେ ପାଇପାରବେ। ତାପରେ ଆପଣମାନଙ୍କର 2 ନମ୍ବର କିସ୍ତିଟା ଆସିଯିବା। ଆଉ ଆପଣଙ୍କର ଯେନ୍ ବାକି ଅଛେ ସେ ସବସିଡି ଟଙ୍କାଟା ବି ଆପଣକେ ମିଲିଯିବା। ଏତ୍କି ଥିଲା ଆଜିର୍ ଭିଡିଓରେ ଅପଡେଟ୍। ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ ଗୁଟେ କରିଦେବେ।